ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଇଟା ଥିଲା ଯେନ୍ ନିକେଁ ପୋ ଜିତିଆର୍ ତାର୍ ବାସି ଦିନର୍ ଭିଡିଓ ଏ। ଆମେ ଖିରି ବରା ଯେନ୍ କରିଥିଲୁଁ, ସେ ସବୁ ତ ହେଟା ବଁଟା ପଡ଼୍ସି ଆର୍ ଘରେ ଖାଏଲେ ବି। ମୁଗ୍ ବରାକେ ବାଁଟିଲୁଁ ଆରୁ ବିରି ବରା ଯେନ୍ଟା କରିଥିଲି, ଛୁଆମାନେ ମୁଗ୍ ବରା ପସନ୍ଦ ନି କରନ୍ ବେଲେ ଖାଏଲେ ହେଟା। ତାର୍ ପରେ ମୁଇଁ ସବୁ ବନେଇ ସାଏଲା ପରେ ନିକେଁ ବଁଟା ବୁଁଟି କରିନେଲି, ସେ ଭିଡିଓ ଆର୍ ନି କରିନ କିଛି। ଆରୁ ତାର୍ ପରେ ଇଟା ରନ୍ଧା ବଢ଼ା କରିଦଉଛେଁ ଦେଖୁନ୍। ଭିଡିଓକେ ଦେଖୁନ୍, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଥିବେ, ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ସେଟାକେ ବି ଦବେଇ ଦେବେ ବଏଲେ ପହେଲା ଭିଡିଓକେ ଦେଖିପାରବେ। ଫ୍ୟାମିଲି ଫ୍ରେଣ୍ଡମାନକର୍ ସାଙ୍ଗେ ସେୟାର ଟିକେ ଟିକେ ବି କରିଦେବେ, କମେଣ୍ଟ କରିକରି କହେବେ ଭିଡିଓ କେନ୍ତା ଲାଗୁଛେ ଯେ। ଇନେ ଇଟା ନିକେଁ ଫେରି ଛତି ଆନିଥିଲେ। ଦେଖ, ଏଭେ ଯେନ୍ ଫୁଟୁଛେ, ଆଶ୍ଵିନ ମଙ୍ଗଲା ବୋଲସନ୍ କାଏଁ ଯେ, ସେ ଛତି ଫୁଟୁଛେ ବଏଲେ ଇଟା ସେ କାକା ଇଟା ଖେତୁ ଆନିଥିଲେ ବଏଲେ ହେଟା ସବୁ ଫେରି ରାନ୍ଧୁଛେଁ ଦେଖୁନ୍। ବାଛବାର୍ ତ ଗୁର୍ଦୁବେଲ୍ ଲାଗଲା ବଏଲେ ହେଟା ମା ବାଛଲେ ସକାଲେ, ସକାଲ ଟାଇମ୍‌ରେ ସେ ନାନା ବି ଆଇସିଥିଲେ ବଏଲେ ନାନା ଆର୍ ମା କରି ଦୁହି ଜଣ ବାଛଲେ, ପୁରା ଘଣ୍ଟେ ଲାଗସିନ ବାଛବାର୍। ଗୁର୍ଦୁ ଛତି କିନି ବାଛଲେ ଯେ ବାଛଲେ ଯେ କେତେ ଟାଇମ୍ ତକ୍। ତାର୍ ପରେ ମୁଇଁ ଅଧା ତିଆ ରାନ୍ଧି ସାଏଲି। ଆରୁ ଫେରି ନିକେଁ ଇଟା ଦେଖୁନ୍, ବସେଇ ଦେଇଛେଁ ଛତି। ତାର୍ ପରେ ଶାଗ୍ ଇଟା ଭାଜି ଶାଗ୍ ଅନା ହେଇଥିଲା ବେଲେ ହେଟା ରାନ୍ଧମି। ଆର୍ ଇଟା ଫେରି ସବୁକେ ମିକ୍ସଟା, କୁନ୍ଦ୍ରୁ, କଙ୍କଡ଼ୋ, କର୍ଲା କରି ସବୁ ମିଶାଟା ହେଟା ଫେର୍ ଭଜା ଭୁଜି କର୍ମି। ଇଟା ଦେଖୁନ୍, ଇ ଛତିରେ ନିକେଁ ପାଏନ୍ କେତନି କେତେ ବାହାରିସି ଇଟା। ଆର୍ ଇ ଛତି ଇ ସିଜନ୍‌ରେ ଏକା ମିଲସି, ପଛେ ତ ନି ମିଲେ। ଆର୍ ଇଆଡ଼େ କେତେଟେ ପୁରା ମିଲୁଛେ ଇଟା ଏଭେ। ଅଧା ତିଆ ରାନ୍ଧି ସାଏଲି, ତାର୍ ପରେ ନିକେଁ ମୁଇଁ ଯାହା ବି କରିଥିଲି ସେ ଛନା ପନା କହୁନ୍ ତ, ବେଲେ ହେଟା ଟିକେ ଭଲ୍ ନି ଲାଗେ ଖାଏବାର୍ ଲାଗି। ଫେର୍ ବାସି ଦୁଇଟା ଖାଏଲେ ଭଲ୍ ଲାଗ୍ସି। ବେଲେ ଇଟା ରନ୍ଧା ନିକେଁ ଅଧା ତିଆ ସାରମି ଆର୍ ଫେର୍ ବାସି ଦୁଇଟା ଖାଏମି ବୋଲିକରି ବାଢ଼ିଛେଁ। ଦେଖିବେ ଆଗ୍‌କେ। ହେଟା ଦେଖୁନ୍, ପାଏନ୍ କେତେଟେ ପୁରା, କେତେ ବେଲ୍ ଅଁଟବା। ତାର୍ ପରେ ଇଟା ବାସି ଦୁଇଟା ଆନ୍‌ଲି ଆର୍ ଖାଇଦେସି ଆର୍ ଫେର୍ ଯେନ୍‌ଟା କରବାର୍ କଥା କର୍ମି ବଏଲି। ଆର୍ ଉପାସ୍ କରିଥିବେ ବଏଲେ ନିକେଁ ପୁରା ମତେ ବାସି ଦୁଇଟା ଖାଏଲେ ଭଲ୍ ଲାଗ୍ସି। ଉପାସ୍ କଲା ବେଲ୍‌କେ କରିଥିବ, ଆର ଦିନେ ଟିକେ ଜହ ଭିଡ଼୍ ଲାଗିଯାଏସି, ପୁରା କେନ୍ତା ହାତ୍ ଗୋଡ଼୍ ଟିକେ ଘିଚ୍ଲା ବାଗିର୍ ଲାଗ୍ସି। ହେଟା ନାନା ଦେଖୁନ୍ ଆଇସଛନ୍। ଆର୍ ସକାଲୁ ନଥିଲେ, ନାନା ବାଟି ବୁଟା ଆନିଦେଲେ। ଲାଇନ୍ ତ ନି ଥାଇ ହେ ଦିନ। ବର୍ଷା ତ କେତନି କେତେ ହେଲା ହେ ପୋ ଜିତିଆ ଦିନ ଯେନ୍ ବର୍ଷା ହେଲା ବେଲେ ସକାଲୁ ଲାଇନ୍ ନି ଥାଇ ଯେ ସବୁ ଫେର୍ ରୁଦନାରେ ବାଟିଛନ୍ ଇଟା ନାନା। ତାର୍ ପରେ ଇଟା ନିକେଁ ଆର ଦିନର୍ ଭିଡିଓ ଏ। ଇଟା ନିକେଁ ସେ ମୁଗ୍ ଯେନ୍ ଥିଲା, ମୁଗ୍ ତ ଅଧାକେ ରଖିଦେଲି ବେଲେ ତେଲ୍ କେତନି କେତେ ପିଇଦେଲା ମୁଗ୍ ବରା। ବେଲେ ଯେତେ ବାଣ୍ଟିବାର୍ କଥା ବାଣ୍ଟିଲୁଁ ଆରୁ ଅଧାକେ ଥୁଇଦେଲି। ବେଲେ ଇଟା ଫେର୍ ଚଉଲ୍ ବୁତରାଲୁଁ, ଅଲୁଆ ଚଉଲ୍ ଦୁରା ବୁତରେଇ ଦେଲୁଁ ଆରୁ ମା ବୋଇଲେ ଦୁଧରା ବାହିର୍ କରିଦେବୁ ବୋଇଲେ ଯେ ଇଟା ତାର୍ ଆର ଦିନେ ବେଲେ ବେଲହୁ କରବାର୍ କଥା, ବେଲହୁ ଫେର୍ ଖାଇଛୁଁ। ସକାଲେ ତେଲିଆ ତୁଲିଟା ବିରି ବରା କରାହେଇଥିଲା, ମୁଗ୍ ବରା କରାହେଇଥିଲା, ଥଉ ନି କର୍ନ ବୋଇଲେ ବେଲେ ହେଟା ଫେର୍ ବେଲହୁ କା ନି ବନେଇନ ଆର୍ ସକାଲୁ ଆର ଦିନର୍ ଇଟା ବନେଇଛେଁ। ଆର୍ ହେଟା ବାବୁମାନକର୍ ଲାଗି ହେଟା ପୁରୀ ବି, ଇଟା ତ ତେଲ୍ ତ ବସେଇଛେଁ ବଏଲି, ପୁରୀ ବି ଛାନି ଦଉଛେଁ। ଦେଖୁନ୍, ପୁରୀ ନେବେ ସ୍କୁଲ୍‌କେ, ଛାନି ଦେମି ହେଟା। ଇ ଦୁଧରା ସଲେ କି ସେଟା କର୍ମି, ଏଥର ପୁରୀ କର୍ମି। ତରକାରୀ ତ କରିଦେଇ ସାଏଲିନ ବେଲେ ସେମାନେ ସ୍କୁଲ୍‌କେ ଫେର୍ ନେଇକରି ଯିବେ ସେଟା ଟିଫିନ୍‌ରେ। ଆର୍ ଇ ଦୁଧରା କଲି ଯେ ପୁରା ବଢ଼ିଆ ହେଲା, ତେଲ୍ ତୁଲା ଜହ ନି ପିଇ ଇଟା। ଦେଖୁନ୍, ଭଲ୍ କରି ହେଲା। ଚଉଲ୍ ଦୁଇଟା ଦେଇଦେଲେ ନି କେଁ, ଅଲୁଆ ଚଉଲ୍, ଭଲ୍ ହଉଛେ। ଆର୍ ହେଟା ଖାଲି ମୁଗ୍‌ର ବରା କରିଥିଲି ବେଲେ ହେଟା ତେଲ୍ ପିଇଦେଲା କେନ୍ତା ଯେ, ଥରେ ଥରେ ତ ନି ପିଏ, ଇଥର କେନ୍ତା ପିଇଲା ଯେ କିଏ ଜାନେ ବୁଆ। ବେଲେ ହେଥିର୍ ଲାଗି ମା ବୋଇଲେ ଥାଇ ଦେଇଥା, ଏଟା ଅଲଗା କାଣା ଦୁଧରା କରିଦେବୁ ବୋଇଲେ ଆର୍ କହିଲେ। ଏଟା ଦେଖୁନ୍, କେତେ ବଢ଼ିଆ ହେଇଛେ ଦୁଧରା। ଇଟା ଫେର୍ ପୁରୀ କରଲି, ପୁରୀ କରଲାଟା ଆରୁ ଛାନଲାଟା ନି ଦେଖିନ ହେଟା ଭିଡିଓ। ତାର୍ ପରେ ଇଟା ଫେର୍ ମାଖନ୍ ଫୁଲ୍ ବାହାରୁଛେ, ବେର୍ ଆଡ଼େ ଯେନ୍ ଜଗେଇଛେଁ, କହିଥିଲି ବି ଆଗର୍ ଭିଡିଓ ମାନକେ, ବେର୍ ଆଡ଼େ ଜଗେଇଛେଁ ମାଖନ୍ ବୋଇଲେ, ମାଖନ୍ ଗଛ୍ ବୋଇଲେ ନିକା ମାଖନ୍ ଫୁଲ୍ ହଉଛେ। ଏଟା ତାର୍ ପରେ ରନ୍ଧା ହେଟା ଚାଲିଛେ। ତାର୍ ପରେ ପ୍ରଜ୍ଞାଂଶୁର ନିକା ସାର୍ଟ ହେଟା ଟିକେ ଯାକି ଟିପ୍ ଖୁଲି ଦେଇଥିଲା ବେଲେ ଯା ସାଙ୍ଗେ ସାଙ୍ଗ୍ ସିଲାବୁ ବଏଲା ମତେ। ଫେର୍ ଇଟା ସିଲେଇ ଯାଇଛେଁ ଦେଖୁନ୍, ବେଲେ ସିଲେଇ ଦେଲେ ଯାକ ଫେର୍ ଥାକବା ବେଲେ ହେଟା ଫେର୍ ସିଲେଇଛେଁ। ନାଇଁ ଗା, ଷ୍ଟିଚ୍ ନି ଖୁଲି, ସେ ନିକା କେନ୍ତା ଯେ ବାନିଲା ସେଟା ବେଲେ ବଡ଼୍ ହେଇଯାଉଛେ ବଏଲା, ସବୁଦିନ୍ ଲଗେଇ କରି ଯାଉଛେ ସେ, ଫେର୍ ବଏଲା ବଡ଼୍ ହେଇଯାଉଛେ, ଯା ସିଲାବୁ ଯା ବଏଲା, ବେଲେ ହେଥିର୍ ଲାଗି ସିଲାଲି ହେଟା। ଆର୍ ନେଇ ଦଉଛେଁ ତାର୍ ନିକେ। ଦେଖୁନ୍ ଇଟା। ତାହାକେ ଫେର୍ ଇଟା ବାହାର୍ କରେଇଦେଲି, ପେଣ୍ଟ ସାର୍ଟ ପିନ୍ଧେଇଦେଲି, ଯିବା ସ୍କୁଲ, ଖାଉଥିଲା। ପ୍ରିୟମ୍ ପ୍ରିୟାଂଶୁ ଇଟା ବାହାରିଲେନ ଯିବାର୍ ଲାଗି। ଦେଖୁନ୍ ଇଟା। ଇଟା ମକା ଘିନି ଅନା ହେଇଛେ ବଏଲେ ଇହେଦେ ଉଚଲେଇଛେଁ, ସିଝେଇ ଦେମି। ଆର୍ ମକା ବି ନିକେ ଆମର୍ ପ୍ରଜ୍ଞାଂଶୁର ଜହ ପସନ୍ଦ। ସମକିରନୁ ସେ ମକା ପୁରା ତିନିଟା ଚାରିଟା ବି ଖାଇଦେବା, ହେତ୍କିରି ତାର୍ ପସନ୍ଦ। ଫେର୍ ଇଟା ସନ୍ଧ୍ୟା ଟାଇମ୍‌ରେ ନିକେ ଦେଖୁନ୍ କେତେ ଛତି ଫେର୍ ମିଲଲା ବେଲେ ଇଟା କେନ୍ତା ଯେ ଫୁଟୁଥୁସିନ, ଦୁହି ବେଲି ହେଟା ଆନିଛନ୍ ଛତି। ଇ ଛତି ବି ଆନଲେ, ତାର୍ ପରେ ସେ ପକେଟ୍ ଛତି ବି ଆନିଥିଲେ ଘିନି ବଏଲେ ସେଟାକେ ବି, ଇଟାକେ ବି ରାନ୍ଧମି ଆର୍ ସେଟାକେ ବି ଭାଜି ଦେମି ହେଟା। କାକା ଏକା ଯାଇଥିଲେ, ହେଟା ଆମର୍ କାକା ଶଶୁର୍ ଖେତ୍ ଆଡ଼ୁ ଆନଲେ। ଆର୍ ନାନା ସାଙ୍ଗେ ଫେର୍ ଆମେ ଇଟା ପୁରା 1 ଘଣ୍ଟା ବାଛିଛୁଁ। ସନ୍ଧ୍ୟା ଟାଇମ୍‌ରେ ନିକେ ଇଟା ଫେର୍ ବାଛଲି, ଦୁହି ଲୁକ ବାଛଲୁ, ତାର୍ ପରେ ଫେର୍ ମୁଇଁ ରନ୍ଧା ବଢ଼ା କଲି ଇଟାକେ। ଆର୍ ଅନିତା ଦାଏଲ୍ ଆରୁ ତୁନ୍‌ଟେ ରାନ୍ଧଲା। ଇନ୍ତାଟା ମାନେ ନିକେ ଏକଲା ପୁରା ଗୁର୍ଦୁବେଲ୍ ଲାଗ୍ସି, ପୁରା କେତେ ଘଣ୍ଟା ଘଣ୍ଟା ଲାଗ୍ସି ବେଲେ ନାନା ସାଙ୍ଗେ ହେଟା ଦୁହି ଲୁକ ବାଛିଛୁଁ। ଇଟା ସେ ପାକିଟ୍ ଛତି ଦେଖୁନ୍, ଇଟା ବି ଥିଲା ବେଲେ ଜହ ଦିନ୍ ରଖ୍ଲେ ଖରାପ୍ ହେଇଯାଏସି, କଲିଆ ଦିଶି ଯାଏସି, ସେଥିର୍ ଲାଗି ହେଟାକେ ବି ଦେମି ଭାଜି ବଏଲି। ଆଉ ଏଇଟା ଦେଖୁନ୍, କଙ୍କଡ଼ୋ ଟିକେ ବି ଭଜା ହେଇଛେ, ଯେ ଜାଣା ଖାଇବାର୍ କଥା ଖାଏବେ। ବଏଲେ ପ୍ରିୟମ୍ ପ୍ରିୟାଂଶୁ ହେ ଛତିକେ ମନ୍ ନି କରନ୍, ପାକିଟ୍ ଛତି ଏକା ଖାଏବେ। ଆର୍ ପ୍ରଜ୍ଞାଂଶୁ ତ ଛତି ବି ନି ଖାଏ କି କିଛି କିଛି ନି ଖାଏବାର୍ ସେ, ମାଛ ମାଂସ ନି କି ଛତି ନି, ତାର୍ କେହେନିଟାକେ ପସନ୍ଦ ନି। ଏଟା ଦେଖୁନ୍, ଫେର୍ ରାନ୍ଧି ରୁନ୍ଧା ଦଉଛେଁ। ତ ଇଟା ଟାଇମ୍ ହେଇଥିଲା 7:30, ଆରୁ ଇଟା ସବୁ ଫେରି ଚାଲିଛେ ମୋର୍ ରନ୍ଧା ବଢ଼ା। ଠିକ୍ ଅଛେ, ଆଜିର୍ ଭିଡିଓକେ ଇନେ ଏକା ରଖ୍ମା, ଫେର୍ ଦେଖା ହେବା ନେକ୍ସଟ ଭିଡିଓରେ।